କୁରପା। କାଁ ହେଲା ବୋ ମଙ୍ଗଳୁ ଦାଦା? ନୂଆଖାଇ ପହଞ୍ଚଲା କାଁ ଯେ, ଆଉ କେତେ ଦିନ ରହେଲା ଯେ? ହଁ ଯେ, ଖାମା, ଯେନ୍ତା ହଉ ସେନ୍ତା ହଉ ତ ଖାମା ନା। ହଁ ଯେ, ସେଥିର୍ଲାଗି ତ ଫେର୍ ସବୁ ସଜବାଜ କରିକେ ଲାଗ୍ବା ନା। କାଏଁ କରବୁ ଦାଦା, ପୁଅ ତ ରହେଲା ବାହାରେ, 6 ମାସ ହେଲାନ ନୁହେଁ ଆସେ। ଇ ଲକଡାଉନ ଲାଗି ଆସି ନାଇଁ ପାରବାର୍। କେନ୍ତା କେନ୍ତା ନୂଆ ଖାମା ଯେ, ମହାନ ମୁସ୍କିଲ ହେ। ଏ ମା ନୂଆଖାଇ ନେ ପଲେଇ ଆସ୍ବା, ବାବୁ ପଲେଇ ଆସ୍ବା। ପଲେଇ ଆଇଲେ ତ ଭଲ୍ ହେବା ଯେ ଦାଦା। ହଁ। ମୁଇଁ ତ ଭାବୁଛେଁ ପଲେଇ ଆସ୍ବା ବୋଲିକିରି। ହଁ, ହଁ। ବୋଇଲେ ମାନେ ସଭେ ମିଲିମିଶିକିରି ଖାଏମା ଆଉ। ହଁ ଦାଦା, ସଭେ ମିଲିମିଶିକିରି ଖାଏମା। ହଁ, ହଁ। ଆର୍ ଲଟା ଟିକେ ଘିଚୁଛେଁ। ହଁ ଯେ। ଟିକେ ସାରି ଆନଲି ନ। ହଁ। ଯା ଟାକବୁ ପଲାମା। ହେ ରୋଡ ଉପରେ ଟାକିଥିବୁ, ଯା ପଲାମା ଯେ। ହଁ, ହଁ। ଯା। ଆ ତେନେ ଜଲଦି ଆ। କାଁ ହେଲା ମା? କିଛି ନି ବାପା। ଗାଲେ ହାତ୍ ଦେଇକରି ବଇଛୁ ଯେ, ହେନ୍ତା ଗାଲେ ହାତ୍ ଦେଇକରି ବସଲେ ଭଲ୍ ନୁହେଁ, ଯୁଗାଏ ନାଇଁ। ସେମାନେ ଯାଇଛନ୍ ଯେ 6 ମାସ୍ ହେଇଗଲାନ, ଆଏଜ୍ ତକ୍ ନୁହେଁ ଆସନ୍। କାଏଲ୍ ପରଦିନ ଯେ ନୂଆଖାଇ ଆସୁଛେ, ନୂଆଖାଇ ନେ ବି ଆସବେ କି ନି ଯେ କିଛି ଖବର ନି ନା। କେନ୍ତା କରସି ମୁଇଁ ତ ଭାବି ନି ପାରବାର୍। ହରେ ମା, ହେଟା ତ ମୁଇଁ ବି ଭାବୁଛେଁ ଯେ କାମ୍ ବୁତା ତ ଆମର୍ ବି ବନ୍ଦ ହେଇଯାଇଛେ। ଇ ଲକଡାଉନ, ଇ ସଟଡାଉନ, ଇ କରୋନା ଲାଗି। ବାବୁ ଯାଇଛେ, ଦେଖୁ ପଏସା ପତର ଧରିକିରି ଆଏବା ବେଲେ ନୂଆଖାଇଟା ମାନମା। ସେଥିର୍ଲାଗି ତୁଇ କାଏଁ ଚିନ୍ତା କରୁଛୁ? ବାବୁ ଖବର ପଠେଇଥିଲା, ସେ ଯେନ୍ତା କରି ହେଲେ ନୂଆଖାଇ ନେ ମୁଇଁ ପହଞ୍ଚବି ଘରକେ ବୋଲିକିରି, ସେ ନିଶ୍ଚିତ ଭାବରେ ଆଏବା। ତୁଇ ଆଉ ଗାଲେ ହାତ୍ ଦେଇକିରି ନାଇଁ ବସ୍। ଉସତ୍ ହେଇକିରି ରହ, ଖୁସି ମନେ ରହ। ବାବୁ ଆଇଲେ ନୂଆ ଖାଏମା। ଯା, ନୂଆଖାଇ ଲାଗି ଘର ଦୁଆର ଲିପା ପୁଛା କରିକିରି କେଡ଼େ ସୁନ୍ଦର କରି ଦେଇଥା। ଯା ମା ଯା, ତୋର କାମ ତୁଇ କର, ଯା। ଉଫ୍। ବହର ମନଟା ତ ବୁଝେଇ ଦେଲି, ହେଲେ ମୋର୍ ମନଟା ଆଉ ବୁଝୁଛେ? ବାବୁ ଆଏବା କି ନି ଯେ, କିଏ ଜାନେ? ଆରେ ମା, ବାବୁ ଆସିଗଲା। ବଡ଼ ଆଦମୀ ବାସି ବାବୁ। ଚଲ, ଚଲ ମା, ଘରକେ ନେଇକି ଯିବା ବାବୁ, ଚଲ। ନାଇଁ, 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 ଥାଉ, ଦେଖ, ମୁଇଁ ଧରିକି ଯାଉଛେଁ ନା। ଚଲ, ଯା ମା, ନେ, ନେ। ମୋର୍ ପୁଅ ଯେ ଆଏବା ନି ଆଏବା ବୋଲି ମୁଇଁ କେତେ କଥା ଭାବୁଥିଲି। ଯା ହୋ, ପଲେଇ ଆଏଲା। ତୁଇ ତ ରେ ବାବୁ ବାହାରେ ରହେଲୁ। ତୋର୍ ମା ଗଲା ଦିନୁ ମୁଇଁ ବି ଏକ୍ଲା ଏକ୍ଲା ରହୁଛେଁ। ବହଟା ଅଛି, ରାନ୍ଧି ବାଢ଼ି କରି ଦଉଛେ। 12 ମାସେ ବାହାରେ ରହେଲୁ, ନୂଆଖାଇ ବେଲେ ଆସୁଛୁ ଘାଏ। ଯାହା ବି ହଉ, ନୂଆଖାଇ ବେଲେ ଏକଜୁଟ ହେଇକିରି ଆମେ ନୂଆ ଖାଉଛୁ, ଭଲ୍ ମନ୍ଦ ଟିକେ ହଉଛୁ, ଖୁସି ଲାଗୁଛେ ଏଇଟା। ସେ ସମଲେଇ ମାକେ ବଢ଼େଟେ ଜୁହାର କରୁଛେଁ, ବଢ଼େଟେ ଜୁହାର। ଯେ ବାପା, ଆଜି ଭଲିଆ ଗୁଟେ ଦିନ୍ ନେ ତମେ ଏନ୍ତା ଦୁଃଖୀ ଯିବ, ମତେ ଭଲ୍ ନା ଲାଗ୍ବାର୍। ଯେନେ ଥିଲେ ବି ତ ବାପା ବୋଲିକିନା ଗୁଟେ ଦିନ୍ ତ ଆସିଛେଁ ଘରକେ, ସେଟା ଫେର୍ ନୂଆଖାଇ ଦିନେ ପହଞ୍ଚିଛେଁ। ଛାଡ଼, ନୂଆଟେ ଖାଉଁ ତ। ଠିକ୍, ଠିକ୍, ଠିକ୍। ଆଜି ଲେଖେ ଦିନେ ଆରାମରେ ଖୁସି ବାସି ନା ଖାଉଁ। ହଁ, ନାଇଁ ଖୁସି ବାସିର ତିହାର ପରେ। ହଁ, ହଁ। ବାବୁରେ। ହଁ। ତୋର୍ ମା ଥିଲା ବେଲେ ତ ମୁଇଁ ନୂଆ ଚାଉଲ୍ ସମସ୍ତଙ୍କୁ ବାଢ଼ି ଦଉଥିଲି, ସମସ୍ତେ ସୂର୍ଯ୍ୟ ଦେବତାକେ ଟେକି ଦେଇକରି ନୂଆ ଚାଉଲ୍ ଖାଉଥିଲା। ତୁଇ ହେଲୁ ଘରର୍ ବଡ଼ ପୁଅ, ଆଉ ତୁଇ ନୂଆ ଚାଉଲ୍ ସମକୁ ବାଢ଼ି ଦେ। ବାପା, ମୁଇଁ ବାଢ଼ବି ଇଟା? ହଁ, ହଁ, ତତେ ପରେ ମୁଇଁ କହେଲି, ତତେ ପରେ ମୁଇଁ ଆଦେଶ ଦେଲି, ତୁଇ କରବୁ। ଆଚ୍ଛା, ହଉ, ଠିକ୍ ଅଛି। ରୂପା। ବାବୁ। ହଁ ବାପା। କିଏ ଗୁଟେ ଡାକ୍ ସାରଲା ଯେ? ଯ ଟିକେ ଦେଖିକିନା ଆସ ତ। ହଁ, ରହ, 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 ମୁଇଁ ଦେଖିକିରି ଆଉଛେ ଟିକେ, ରହ। ଇ ଠିକ୍ ନୂଆ ଖାଇଲା ଟାଇମ୍ ଥି ବି କିଏ ଗୁଟେ ଡାକି ଦେସି? ବାପା ବି ତ ଉଠିକିନା ପଲେଇ ଗଲେ। ହଉ, ଯାଇଛନ୍ ତ, ଦେଖୁନ୍ କିଏ ଆନଛି। ଏ ବାବୁ କୁରପା, କୁରପା। ଏ ବା, ସରପଞ୍ଚ ଦାଦା, ଜୁହାର, ଜୁହାର, ନୂଆଖାଇ ଜୁହାର। ଜୁହାର, ଜୁହାର। ଆଜି ନୂଆଖାଇ ଦିନ କି କେନ୍ତା? ଆଜିର୍ ଦିନ ତ ଆଇଛେଁ ମୁଇଁ, ନୂଆଖାଇ ଦିନ। ଗୁଟେ କଥା ହେଇଛେ ବୋଲିକିରି ଆସିଛେଁ ମୁଇଁ। ଆଚ୍ଛା, ତୋର୍ ପୁଅ ପରେ ବାହାରେ ଥିଲା, ଆଉ କ୍ୱାରେଣ୍ଟାଇନ୍ ନେ ରହେବାର୍ କଥା ସେ। ଆଉ ସେ ତାକେ ନୂଆଖାଇ ଦିନ ତୁଇ ଆନିଛୁ, ସେଥିର୍ଲାଗି ତ ଅଫିସର ଆଇଛନ୍। ସେ କାଣା କହେବେ ଯେ ତାର୍ କଥା ବୁଝ ଟିକେ। ଦେଖିଲ ବାବୁ, ବର୍ତ୍ତମାନ ସାରା ଭାରତବର୍ଷରେ ଆମର କରୋନା ବ୍ୟାପି ଚାଲିଛି। ଏଇ କରୋନା ମହାମାରୀ ରୂପ ନେଇଛି, ଏ ସମସ୍ତଙ୍କ ଦେହରେ ବ୍ୟାପୁଛି। ସେଥିପାଇଁ ତୁମ ପୁଅ ଯେଉଁ ବାହାରେ ରହିଥିଲା, ସେ ଘରେ ରହିପାରିବନି। ତାର ନିୟମ ଅଛି, ଯିଏ ବାହାରୁ ଆସିଲେ କ୍ୱାରେଣ୍ଟାଇନ୍ ସେଣ୍ଟର ରହିବ, ସେ ନୂଆଖାଇ ହେଉ କି ଯାହା ବି ହେଉ। ସେଥିପାଇଁ ବର୍ତ୍ତମାନ ତୁମ ପୁଅକୁ ମୋ ସାଥିରେ ଯିବାକୁ ପଡ଼ିବ କ୍ୱାରେଣ୍ଟାଇନ୍ ସେଣ୍ଟରରେ। ସେ ସେଠି ରହି ତାର ଚିକିତ୍ସା କଲା ପରେ ସେ ପୁଣି ତୁମ ପାଖକୁ ଆସିବ। ତାକୁ ବାହାର କର। ଆଜ୍ଞାର୍ କଥା ଶୁନଲୁ ତ ବାବୁ? ଶୁନଲି ଯେ ସରପଞ୍ଚ ଦଦା, ବରଷ ତିକର୍ ବଡ଼ ତିହାର ହଉଛେ ନୂଆଖାଇ ତିହାର। ପଶ୍ଚିମ ଓଡ଼ିଶାର ସବୁନୁ ବଡ଼ ତିହାର ନୂଆଖାଇ ତିହାର। ଆଜିର୍ ଦିନେ ସଭେ ମିଶିକିରି ଆମେ ନୂଆ ଖାଏସୁଁ ଖୁସି ମନେ ରହିକିରି। ଆଜ୍ଞା, ବାବୁ ଯାଇଥିଲା, ବାହାରେ ଥିଲା, ଆସିଛେ, ସାଙ୍ଗେ ବସିକିରି ନୂଆ ଖାଉଛୁଁ ଆମେ। ନୂଆ ଟିକ ଖାଇସାରିକେ ଦେଇକିରି ନେଇଗଲେ ବି ଚଲବା ଆଜ୍ଞା। ଦେଖ ବାବୁ, ମୁଇଁ ସବୁ ବୁଝୁଛେଁ। ଇ ନୂଆଖାଇ ପରବଟା ଇ ଆମର୍ ପଶ୍ଚିମ ଓଡ଼ିଶାନେ ବଡ଼ ପରବ୍ ଆଏ। ଇ ନୂଆଖାଇ ଦିନେ ଆମେ ସଭେ ମିଲିମିଶିକିରି ଖାଏମା ହେଲେ ଭଲ୍ ଲାଗ୍ସି ଯେ। କାଁ କରବୁ, ଇ ଯେନ୍ କରୋନା ବେମାରଟା ଆସିଛେ, ଇ ତାର୍ନୁ ଯଦି ଆମେ ବଞ୍ଚିଥିମା ବେଲେ ଆର ବର୍ଷ ଫେର୍ ମିଲିମିଶିକିରି ଆମେ ନୂଆ ଖାଏମା। ଇ କଥା ଟିକେ ବୁଝବୁ ତୁଇ। ଇ ଆଜ୍ଞା ବି ଯାହା କହିଛନ୍, ଠିକ୍ କହିଥିଲେ। ହେଲେ ଦେଖ ତ ଦଦା, ତୁଇ ତ ମୋର୍ ଦଦା ଲେଖେ। ଆଉ ପିଲାଟା ବଡ଼ା ଦିନୁ ଘରକେ ଆଇଛେ ନୂଆଖାଇ ଦିନେ କରି। କେନ୍ତା କରି ମୁଇଁ ତାକେ ନୂଆଟା ନି ଖା ଆଉ ତୁଇ ପଲା ବୋଲିକରି କହେବି, କହ ତ ଦଦା? ନା, ନା, ନା। ମତେ ଟିକେ ସମୟ ଦେ ଦଦା, ଟିକେ ସମୟ ଦେ। ପିଲାଟା ନୂଆ ଚରା ଟିକେ ଖାଉ, ତାରପରେ ତୁମେ ଯେନ୍ଟା କରବା କଥା କରବ। ନା, ନା, ଏମିତି ହେଇପାରିବନି। ତୁମ ପୁଅକୁ ମୋ ସାଥିରେ ଯିବାକୁ ପଡ଼ିବ। ଡାକ, ଡାକ ତୁମ ପୁଅକୁ। ଆଜ୍ଞା। ତାକୁ ଡାକ, ତାକୁ ଡାକ। କାଁ କରମି ଆଜ୍ଞା? ଯେନ୍ଟା ମା ସମଲେଇର ଇଚ୍ଛା। ହଉ, ଯାଉଛେଁ। ବାବୁକେ ଡାକି ଆନୁଛେଁ। ଆଜ୍ଞା, ଦେ, ବାବୁ ଆଇଲା। ଠିକ୍ ଅଛି, ଚାଲ। ତାକୁ ଆମ ସାଥିରେ ଯିବାକୁ ପଡ଼ିବ। ହଁ ଯେ ଆଜ୍ଞା, ଗୁଟେ କଥା କହୁଛେଁ ଆଜ୍ଞା। କୁହ, କ'ଣ କଥା? ଘରକେ ବାବୁଟା ଆଇଛେ, ନୂଆଖାଇ ଦିନେ କି ନୂଆ ଚରା ଟିକେ ଦେଇ ଦେଇଥିଲେ ଖାଇ ଦେଇତା ସେ ଆଜ୍ଞା। ଠିକ୍ ଅଛି, ନେଇ ଆସ, ସେ ଏଠି ଖାଇକି ଯିବ। ଆନ୍ ମା, ଆନ୍, ଚରା ଟିକେ ଆନ୍। ନେ ବାବୁ, ନୂଆ ଧାନର ଚରା ଟିକେ ଖାଇ। ଜୟ ମା ସମଲେଇ। ବନବାସ କାହାଣୀ ଶେଷ, ରାମ ବନବାସ କାହାଣୀ ଶେଷ। ରାମ ବନବାସ କାହାଣୀ ଶେଷ, ରାମ ବନବାସ କାହାଣୀ ଶେଷ। ବାବୁ, ଖାଏମା ରେ ମା। ଆମର୍ ଖୁସି ଟିକଟା ଆଜ୍ କାଁ କର୍ମା? ସରକାରର୍ ନିୟମକେ ଆମେ ଆଉ ଟାଲି ପାର୍ମା? ହେ ମା ସମଲେଇ, ତୁଇ ହିଁ ସାହା ଭରସା ମା, ତୁଇ ହିଁ ସାହା ଭରସା।